ଆଜି ଏନ୍ତା ସିଚୁଏସନ ହେଲା ଯେ ଆମକୁ ଇ ଶମଶାନ ଭିତରେ ଆର୍ ଏତ୍କି ରାତିରେ ଟୁକେଲ ସାଙ୍ଗଟାକର ବର୍ଥଡେ ମନା ପଡଲା। ବର୍ଷାରେ ଇ ସିଢି ବାଟୁ ଆମର ଘରକେ ପାନି ଢୁକୁଛେ ଯେ ବାପା ଗୁଟେ କାର ଘରୁ ଲେଟ୍ରିନ୍ ପାଇପ୍ ଟେ ଚୁରେଇ ଆନିକିରି ଆଜବେଷ୍ଟର ଏଟା ଖଞ୍ଜୁଛନ୍, ପାନି ଭିତରକେ ଯାଇ ନା ପାରେ ବୋଲି। ଆର୍ ଆମର ନୂଆ ଛାତ ହେଲେ କାଁ କରବ? ଏତ୍କି ଜାଗାରୁ ଫାଟିଛେ ଯେ ମୋର ଭାଗ୍ୟର ସାଙ୍ଗେ ସମାନ ହେଇଯାଉଛି। ଆର୍ ଇଟା ଗୁଟେ ଏନ୍ତା ଜିନିଷଟେ, ଛାତ ଛୁତି ଫାଟଲେ ଇଟା ମାରସନ୍। ସବୁନର ଫଟା ଫୁଟି ବନ୍ଦ କରିଦେସି। ଆର୍ କାନ୍ଥିରେ ମାରବାର ଆଗରୁ ଇଟା ଟିକେ ଝାଡୁ ମାରି ଦଉଛେ। କାଁ ହେଲା ଯେ କି କାନ୍ଥିରେ ବହୁତ ଚାଟି ମାନେ ଥିସନ୍। ଆର୍ ଜୀବ ହତ୍ୟା ମତେ ଟିକେ ବି ଭଲ୍ ନା ଲାଗେ। ଆଜି ପୁରା ଗୁଟେ ବର୍ଷ ପରେ ଯାଇକିରି ସୂର୍ଯ୍ୟ ଦେବତା ଦର୍ଶନ ଦେଲେ କାଏଁ। ବର୍ଷାରେ ଡେଲି ଭିଜି ଭିଜି ଲାଷ୍ଟ ଖଣ୍ଡ ସାର୍ଟ ପ୍ୟାଣ୍ଟ ବଚିଥିଲା ମନ୍। ଆର୍ ଆଜି ଇଟା ବି ଭିଜି ଯାଇଥିତା ବେଲେ ବାଧ୍ୟ ହେଇକି କାଲକେ ନଙ୍ଗଲୁ ହେଇକିରି ଘରୁ ବହରା ପଡିଥିତା। ଆର୍ ଆଜି ଇ ସାଙ୍ଗର ବର୍ଥଡେ ଥିଲା ବେଲେ ମତେ ଇନଭାଇଟ କରି ଆସିଛେ ଇଟା। ବେଲେ ଆମେ ବି ଦୁଇ ତିନିଟା ସାଙ୍ଗ ମିଶିକିରି ଇଟା ବାହାରି ପଡସୁଁ ତାର ବର୍ଥଡେ ପାର୍ଟିକେ। ଆର୍ ଭୁଜି ଜାଗାକେ ପହଞ୍ଚିଲା ବେଲକେ ଆମର ହୋଶ ଉଡି ଯାଏସି। କାଁ ହେଲା ଯେ କି ଯେନ ସେଲିବ୍ରେସନ ହଉଥିସି, ସେ ଘରନୁ ଲାଗିକିରି ଏକା ଗୁଟେ ଶମଶାନ ଘାଟଟେ ଥିସି। ଆର୍ ସେନ ପହଞ୍ଚିଲା ବେଲକେ ଦେଖସୁଁ ଯେ କିଛି ରେଡି ବି ନା ହେଇଥାଏ। ବଏଲେ ଆର୍ କାଣା, ହାଟ ବି ଆମେ ଘିନସୁଁ ଆର୍ ରନ୍ଧା ବଢା ବି ଆମେ କରସୁଁ। ଆର୍ ଆମର ବର୍ଥଡେ ବୟ ଯେ